ଯଦି ଆପଣମାନକୁ ବାଇଗନ୍ ଭଲ୍ ନି ଲାଗେ ବେଲେ ଇ ରେସିପିଟା ଜରୁର ବନେଇ କରି ଖାଉନ୍। ଆରେ, ଇନେ ମୁଇଁ କହୁଛେଁ ବାଇଗନ୍ ଭଲ୍ ନି ଲାଗେ ଆଉ ଫିର୍ ବାଇଗନ୍ ଖାଇବାର୍ ଲାଗି କହୁଛେଁ। ହଁ, କାଏଁଯେ କି ବାଇଗନ୍ ନି ଖାଇଲେ ଲୋକମାନକର୍ ଲାଗି ଇ ରେସିପିକେ ମୁଇଁ ନେଇ କରି ଆଇଛେଁ। ବାଇଗନ୍‌କେ ଧୁଇଲି ଆଉ ଲମ୍ବା ଲମ୍ବା କରି ଦୁଇ ଫାଲ୍ ଲେଖା କାଟି କରି ହଲ୍ଦି ପାଏନ୍ ଥି ଫେର୍ ଘାଏ ଧୁଇ କରି ଅଲଗାଲି। ଆଉ ଇଆଡୁ ସିଆଡୁ କଟ୍ ଲଗେଇଦେଲି, ଯେନ୍ ମସଲାଟା ବନାମି ସେଟା ଯେନ୍ତା ଭିତରକେ ଆରାମସେ ଯାଇକରି କୁକ୍ ହେଇପାରବା। ଶୁଖା ମିର୍ଚାକେ ଟିକେ ଗରମ ପାଏନ୍ ଥି ବତରେଇ କରି ରଖିଥିଲି, ସେଟାକେ ଲେସୁନ୍ ସାଙ୍ଗେ ହେମଦସ୍ତା ଥି ଦେଲି କୁଟି। କମ୍ ଥିଲା ବୋଲି ହେମଦସ୍ତାରେ କୁଟଲି, ବେଶୀ ଥିଲେ ଗ୍ରାଇଣ୍ଡରରେ ଦେଇଥିତି ବାଟି। ସେଇ ପେଷ୍ଟ ଥି ଟିକେ ବାଗିର୍ ସୁରସୋ ତେଲ୍ ଆଉ ନୁନ୍ ଦେଇକରି ମିକ୍ସ କରଲି, ବେଲେ ଲେସୁନ୍‌ର ଚଟନି ଇନେ ହେଇଗଲା ରେଡି। ବାଇଗନ୍ ଥି ଟିକେ ଟିକେ ମସଲା ଦେଇକରି ଫ୍ରାଏ ପ୍ୟାନ୍‌ରେ ତେଲ୍ ପକେଇ କରି ଫ୍ରାଏ କରଲି ଢାପି ଢାପି କରି, ଯେନ୍ତା କି ଦୁଇ ସାଇଡ୍‌ରୁ ଭଲସେ ସିଝିଯିବା। ଆଉ ଇତାକେ ହାଲକା ପୁଡ଼ାବାର ତକ୍ ଫ୍ରାଏ କରବେ ବେଲେ ଟେଷ୍ଟଟା ବେଶୀ ଭଲ୍ ଆଏସି। ଇତାକେ ଗରମ ଗରମ ଭାତ ସାଙ୍ଗେ ଖାଉନ୍ କି ରୁଟି, ଯେନ୍ତି ଖାଇଲେ ବି ଟେଷ୍ଟ ପୁରା ଜବରଦସ୍ତ ଆସବା।